ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। ମୁଇଁ ଯୋଗେଶ ଜଜୁ। ଆଜ୍ଞା, ଗତ ମାସ 22 ତାରିଖ ଦିନୁ, ମାନେ ଇ ମାସ 5-6 ତାରିଖ ଯାଏ ମୋର୍ ଜୀବନରେ ବହୁତ କିଛି ଘଟି ଯାଇଛେ, ଯେନ୍ଟାକି ମୋର୍ କିଛି ବି ମନେ ନାଇଁନ। ଆଉ ଗୁଟେ ମନୁଷ୍ୟର ଉପରେ ବାରମ୍ବାର ବହୁତଟେ ଦାୟିତ୍ୱ ବଢ଼ିଗଲେ, ଏକା ସାଙ୍ଗେ ଯଦି ବେଶୀ ୱାର୍କ ଲୋଡ୍ ହେଇଗଲେ ଯେନ୍ତା ହେସନ୍, ମୁଇଁ ହେନ୍ତା ତାର୍ ମାନେ ମେଣ୍ଟାଲି ପ୍ରେସର ପଡ଼ିଥିଲା ମୋର୍। ଇ ମାସର 5-6 ତାରିଖ ତକ୍ ମୁଇଁ ଲାଇଭ୍ ଆସିକରି ବି ବହୁତ କିଛି କହିଦେଇଥିଲି, କିନ୍ତୁ ମୁଇଁ ଭଲ୍ ଅଛେଁ। ଆଉ ଗତ ମେ ମାସର 22 ତାରିଖ ନୁ 6 ତାରିଖ ଭିତରେ ମୁଇଁ ଲାଇଭ୍ ଆସିକରି ଗୁଟେ ଅଭିଯୋଗଟେ ବି ରଖିଥିଲି, ଯେନ୍ଟାକି ମୁଇଁ ଥାନା ନ ବି ସେ ଅଭିଯୋଗଟା ରଖିଥିଲି, ଆଉ ସେ ଅଭିଯୋଗ ବି ମୁଇଁ ରିଟର୍ନ ନେବାର୍କେ ଚାହୁଁଛେଁ। ମୁଇଁ ତାର୍ ମାନେ ମାନସିକ ଚାପ ଟିକେ ଏନ୍ତା ବଢ଼ି ଯାଇଥିଲା ମୋର୍ ଯେ ମୁଇଁ କାଣା କାଣା କରୁଛେଁ, କାଣା ନାଇଁ, ମୁଇଁ କିଛି ବି ନାଇଁ ଜାନି। ମୁଇଁ 6-7 ତାରିଖ ପରେ ହିଁ ମୁଇଁ ଠିକ୍ ସେ ସୋର୍ କରିପାରିଛେଁ କି ମୁଇଁ କାଣା କାଣା କରିଛେଁ, କାଣା ନାଇଁ, କାଣା ନାଇଁ। ତାରପରେ ମୁଇଁ ତାର୍ ମାନେ ସବୁ ଜିନିଷ୍କେ ଫେର୍ ପ୍ରାଇଭେଟ୍ କଲି ସବୁ ଜିନିଷ୍କେ, ଯେନ୍ଥିର୍ ଲାଗି କି ମୁଇଁ କାଣା କାଣା କରୁଥିଲି ଯେ ମୁଇଁ ନିଜେ ବି ନାଇଁ ଜାନି ପାରୁଥାଇ। ଆଉ 22 ତାରିଖ ନୁ 5-6 ତାରିଖ ଭିତରେ ମୁଇଁ କାହାକେ ଫୋନ୍ ଫୋନା କରିକରି ବି ଯଦି କିଛି ଅଲଗା ଟାଇପ୍ର କଥା ଲାଗିଥିମି ୟା କିଛି, ମାନେ ଟିକେ ଡିଫରେଣ୍ଟ ଟାଇପ୍ର, ଯୋଗେଶ ଯୋଜନ ଡିଫରେଣ୍ଟ ଟାଇପ୍ର ଟିକେ କଥାବାର୍ତ୍ତା ଲାଗିଥିମି ବେଲେ ମତେ କ୍ଷମା କରବେ। ମୁଇଁ ଯୋ ହେଇକରି ନାଇଁ ଥାଇ, ମୁଇଁ ଟିକେ ଟେନସନ୍ ବହୁତ ଥିଲା, ଡିପ୍ରେସନ୍ରେ ପଲେଇଥିଲି। ସୋ ମୁଇଁ କାଣା କାଣା କରୁଥିଲି ମୁଇଁ ନିଜେ ନାଇଁ ଜାନି। ଆଉ ମୁଇଁ ଏଛେନ୍ ଆପଣମାନଙ୍କର ଠାନୁ କିଛି ଦିନ ମାନେ ରେଷ୍ଟ ନେବାର୍କେ ଚାହୁଁଛେଁ। ମା ସମଲେଇଙ୍କର ଆଶୀର୍ବାଦ ଆଉ ଆପଣମାନଙ୍କର ଭଲ ପାଇବାର ଥିଲେ ଫେର୍ ଥରେ ଆସିକରି ଆପଣମାନଙ୍କୁ ନିହାତି ଭାବେ ହସାମି। Thank you.